ଆଜି ମୋକେ କେଁ ଯେ ମେଡିକାଲ ଆଏବାକେ ପଡ଼ଲା, ଇ ଭିଡିଓରେ ଦେଖନ୍, ଆପଣମାନକେ ଦେଖାବି। ଦେଖୁଛେ, ଆକ୍ଚୁଆଲି ଅଲରେଡି ମୁଇଁ ଆସିକିନା ମେଡିକାଲ ଷ୍ଟୋରନେ ବସିଛେଁ, ବାକି ବିଜି ଅଛନ୍ ସେମାନେ ବୋଲିକିନା ଟିକେ ଭିଡ଼। କେଁ ହେଲା? ଚାଲ ଯୁ। ବଢ଼ିଆ ପାଗ ଅଛେ, ଧରି ଦୁରା ଆନୁ, ଯାଇକିନା ଟ୍ରାକ୍ଟର ଲଗାମୁ ଆର୍ ଟ୍ରାକ୍ଟରନେ କରୁଛୁ। କୋଡ଼ି ଦେଲା ବେଲେ ତ ଭାସବା ନାଇଁ ତ। ଚଲବାର କେ ପାଇପ୍ ପଚବା ନା, ହେ ଗାଡ଼ି ନେଇ ଯାଇନା। ହେ ଭିତର ପଟ ଲାଗିଥିଲେ ତାହେଲେ ସୁବିଧା ହେଇଯିବ। ହେ ଭିତର ପଟ ଲାଗିଥିଲେ ସୁବିଧା ହେଇଯିବ। ଗାଡ଼ି ତ ସମାନ ନାଇଁ ନା। ହଁ, ଚାଲ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ଷା ତ କମବାର ନାଇଁ ଟୋଟାଲ, ଏବେ ଜଷ୍ଟ ଏକା ଟିକେ କମିଛେ। କାଏଁ ଯେ ଆମର ଧାନ ମାନେ ଯେନ୍ଟା ରହିଯାଇଛେ, ସେଟା ସବୁ ଯାକୁ ମାନେ ଡାବିକିନା ରଖି ଦିଆହେଇଛେ ନା। ଟୋଟାଲ କାଲି ବି ବର୍ଷା ନାଇଁ କମି, ଆଜି ବି ମାନେ ରାତିରେ ବି ବର୍ଷା ହେଲା, ସକାଲୁ ବର୍ଷା ପୁରା କଣ୍ଟିନ୍ୟୁ ଚାଲିଛେ ନା, ପ୍ରବଳ ବର୍ଷା। ଜଷ୍ଟ ଏବେ ଟିକେ ଟିକେ କମିଛେ ବଲନୁ। ତ ଫିଲହାଲ ଆଉ କାଣା କର୍ମା, ଦେଖୁଁ 1-2 ବଜା ପରେ, ଏବେ ତ ଟାଇମ୍ ହେଇଗଲା ନା କେତେ, 10:30 ହେଇଛେ। 1-2 ବଜା ପରେ ଯଦି ଖରା ହଉଛେ ବେଲେ ସେଟା ଥ୍ରେସର ମସିନ୍ ନେଇକିନା ସେଟା ମଡ଼େଇକିନା ଆନବାକେ ପଡ଼ବା। ତ କାଟବାର ବି ନାଇଁ, ଆପଣମାନେ ଦେଖିଛନ୍ ଯେତେ ଭିଡିଓରେ ମୁଇଁ ଦେଖାଲି। ତ ଆଉ କାଣା କର୍ମା, ଏବେ ଟିକେ ଯିମା ଛକ୍କେ, କାଁ ଯେ କି ମୋର୍ ଇ ଆଖି ଟିକେ ପ୍ରୋବ୍ଲେମ୍ ହେଇଛେ। ଆଖି ବେଲେ ଦେଖି ପାରୁଥିବେ, ଇଟା ମାନେ 3-4 ଦିନ ହେଲା ନା ହେନ କାଣା କି ପଶିଗଲା କି କାଣା ହେଲା ଯେ ପାଣି ଆଉ ବନ୍ଦ ନାଇଁ ହେବାର୍, ମେଡିସିନ୍ ପକାଲେ ବି ବନ୍ଦ ନାଇଁ ହେବାର୍। ତ ଫିଲହାଲ ଯିମା ଛକ୍, ଛକ୍ରେ ଟିକେ ଟିଫିନ୍ ଖାଇ ଦେଇକିନା ସିଧା ପଲାମା ମେଡିକାଲ ଷ୍ଟୋର। ତ ଫ୍ରେଣ୍ଡସ୍, ମୁଇଁ ଭୋଜରା ଦାସ ଆପଣମାନକେ ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ବ୍ଲଗ୍ରେ। ଆଉ ଇ ବ୍ଲଗ୍କେ ଆପଣ କଣ୍ଟିନ୍ୟୁ କରନ୍, ଆଜି ମୁଇଁ କାଣା କାଣା କରୁଛେଁ ଆପଣମାନକେ ଦେଖଉଛେଁ। ଦୋକାନର ହାଲତ ଦେଖନ୍, ପୁରା ଭିଡ଼ ଅଛେ, ଟିଫିନ୍ ବି ନାଇଁ ମିଲେ, ଅଲରେଡି ଟିଫିନ୍ ସରିଗଲା ନା, ସିଧା ଆଜି ଟିଫିନ୍ ପତର ଖାଇବାଟା ନେଇଛେ ନା, ବୁଝଲେ ତ, କାଁ କରାଯିବ? ଆଜି ଟିଫିନ୍ ଟୋଟାଲ ଖାଇବାଟା ନେଇଛେ, ମୁଇଁ ତ ଲାଇନ୍ ଲଗେଇ କରି ଟିଫିନ୍ ଏକା ନାଇଁ ମିଲେ ନା। ଭାରି ମୁସ୍କିଲ ହେ, ଟିଫିନ୍ ଟିକେ ଖାଇବା ଲାଗନି ବି ସକାଲୁ ଟେନସନ୍ ହେ, ପଇସା ଥିଲେ କାଁ କରବ, ସାମାନ ବି ତ ମିଲବାର ଅଛେ। ଚାଲ, ଚାଲ, ବଡ଼ ହାତ। ତ ଆଜି ଇଟା ବଜାର ବଲନୁ, ବଜାର ଦିନ ଆଜି ପୁରା ରୋଡ ରାସ୍ତା ପୁରା ଭିଡ଼ ହେଲା। ଇ ସିଷ୍ଟମରେ ଏକା ଚାଲିଛେ ଆଉ। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ପହଞ୍ଚି ଯାଇଛେଁ ଅନୁ ମେଡିକାଲ ଷ୍ଟୋର। କାଏଁ ଯେ ଟିକେ ଲୋକ୍ ଅଛନ୍, ଭିଡ଼ ଅଛନ୍। ତ ଇ ଲୋକ୍ ଟିକେ କମଲା ପରେ ଦେଖୁଁ କାଣା କାଣା ମେଡିସିନ୍ ଯଦି ଲାଗୁଛେ, ସେ ମେଡିସିନ୍ ମାନେ କାଣା ଦଉଛନ୍ ଟିକେ ଦେଖୁଁ। ଆଉ ତାପରେ ସେ ମେଡିସିନ୍ ମୁଇଁ ଦେଖାବି ଆଉ। ଚାଲ ଭଲ। ଫିଲହାଲ ତ ଫ୍ରେଣ୍ଡସ୍, ମେଡିକାଲ ଷ୍ଟୋର ଫିରଲି, ବାକି ଗୁଟେ ଡ୍ରପ୍ ଖାଲି ଦେନେ। ଏଟା ଆଇ ଡ୍ରପ୍। ଏଟା କେତେ ଥର ପକାବାଟା ନାଇଁ କହି। ପେନ୍ ଟିକେ ମାରବେ। ପେନ୍ ମାରବା କଥା ନାଇଁ କହନା, ଆଜି ଫେର୍ ବଜାର ହେ ଫ୍ରେଣ୍ଡ, ଦେଖନ୍, ବଜାର ଆଜି ଭିଡ଼ ଚାଲିଛେ, ବାକି ବର୍ଷା ତ ହଉଥିଲା ଯେ ବଜାର ସକାଲୁ ନାଇଁ ବସି ପାରଲା, ବାକି ଏବେ କମଲାକେ ବଜାର ପୁରା ବସୁଛେ ନା। ଏ ତିନି ଥର ପକାବାଟା, ଦୁଇ ଦୁଇ ଡ୍ରପ୍। ହଁ। ଏଟା ଦୁଇ ଦୁଇ ଥର, ତିନି ଥର ପକାବାଟା। ଚାଲନ୍, ବଜାର ବୁଲି ବୁଲିକିନା ଆସୁନ୍। ତ ଫିଲହାଲ ଚାଲନ୍, ଡ୍ରପ୍ ତ ହେଇଗଲା, ବାର ଦେଖୁଁ, ପକେଇ ଦେଖୁଁ, ନେଲେ ଡାଇରେକ୍ଟ ସିଧା ହସ୍ପିଟାଲ ନା। ଇ ବଜାର, ଇ ଲୋକର ଜାଗା ଅପେକ୍ଷା ଆଗର ଜାଗା କେନ୍ତା ଥିଲା? ଭଲ୍ ଥିଲା। ବେଲେ ଇଟା ଖରାପ ଅଛି କେନ୍ତା? ଇଟା ଖରାପ। ଏଟା ତ ପୁରା ଖରାପ, ପାଏନ୍ ଜମି ଯାଇଛେ। ପୁରା ପାଣି ଜମି ଯାଇଛେ। ପୁରା ଫୁଲ୍ ନା ନାଇଁ କେଁ? ଫୁଲ୍ ନା। ଆଗ ରୋଡ ଉପରେ। ହଏ। ଯେ କେବେ ହବ? କେବେ ହବ? ଆସ, ଡିପି ଆସ ନା, ଜଏନ୍ କର ନା। ହଁ, ହଁ। ହଉ, ଜୟ ଶ୍ରୀ ରାମ ତାହେଲେ। ମେନଲି କାଣା କି ଫ୍ରେଣ୍ଡସ୍, ବର୍ଷା ହେଇଗଲା ବୋଲିକିନା ଏଟା ବଜାର ସବୁ ଯାକ ରୋଡ ତରା ତରା ବସିଛନ୍, ବାକି ନାଇଁ ତ ରୋଡର ତଲେ ବସୁଥିନେ, ଯେନ୍ଟା କି ଡୋଲି ମାନେ ଅଛେ। କାଏଁ ଯେ ଡୋଲି ମନ ଥି ବର୍ଷା ଯେତ୍କି ମାତ୍ରାରେ ହେଇଛେ, ଆପଣମାନେ ତ ଭଲସେ ଜାନିଛନ୍, କମବାର୍ ନାଁ ବି ନାଇଁ ନେବାର୍। ତ ଡୋଲି ମନ ଥି ପାନି ଭର୍ତ୍ତି ହେଇଯାଇଛେ ବୋଲିକିନା ସବୁ ରୋଡ ତରା ତରା ବସୁଛନ୍। କାଏଁ ଯେ ଟାଇମ୍ ତ ବର୍ତ୍ତମାନ 10:30 ହେଇଗଲା ନା, ସକାଲୁ ବର୍ଷା ହଉଥିଲା, ନାଇଁ କମିଥାଇ, ବାକି ଏବେ ଟିକେ ବର୍ଷା କମଲା ବୋଲିକିନା ଏଇଟା ସବୁ ରୋଡ ତରା ତରା ବି ବଜାର ସବୁ ବେପାରୀ ମାନେ ସବୁ ବସିଛନ୍। ବାକି ଜାନିଛନ୍, ବଜାର ଯଦି ନାଇଁ କଲେ ବି ସପ୍ତାହକେ ଗୋଟେ ବଜାର ଗୁରୁବାର ବସୁଛେ, ଲୋକ୍ ହଇରାଣ ହେଇଯିବେ। ସେଥିର୍କାଜେ ସବୁ ରୋଡ ତରା ତରା ବି ତାଙ୍କର ଭେଜରା ବେଗନ ଆନିକିନା 10:30 ବଜାରେ ଏଇଟା ଆରମ୍ଭ କରିଛନ୍, ଆପଣମାନେ ଦେଖିପାରୁଥିବେ। ତ ଫିଲହାଲ ରୋଡ ତରା ତରା ବି। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ମେଡିକାଲରୁ ପଲେଇ ଆଇଲି ବୋଲୁନ ଡ୍ରପ୍ ଫ୍ରପ୍ ଧରିକିନା। ବାକି ଏଇଟା ଦେଖୁନ୍, ଆମର ପାଇପ୍ କାମ ମାନେ ଚାଲିଛେ ଏଇଟା। ଏଇଟା ସବୁ ନାଲ ଖୋଲି ଦେଇଛନ୍ ପୁରା। ଏଇଟା ପୁରା ପାଣି ପାଇପ୍, ଯେନ୍ ସପ୍ଲାଇ ୱାଟର ଯେନ୍ ଅଛି ବୋଲୁଛି, ଏଇଟା ପୁରା ଘର ଭିତର ତକ ଲାଗବା ପୁରା। ସବୁ ରାସ୍ତା ରାସ୍ତା ପୁରା ଖୋଲି ଦେଇଛନ୍ ଏଇଟା। କେଁ ବୋଲ? ଚାଲ ଯୁ। ବଢ଼ିଆ ପାଗ ଅଛେ, ଧରି ଦୁରା ଆନୁ, ଯାଇକିନା ଟ୍ରାକ୍ଟର ଲଗାମୁ ଆର୍ ଟ୍ରାକ୍ଟରନେ କରୁଛୁ। କୋଡ଼ି ଦେଲା ବେଲେ ତ ଭାସବା ନାଇଁ ତ। ଚଲବାର କେ ପାଇପ୍ ପଚବା ନା, ହେ ଗାଡ଼ି ନେଇ ଯାଇନା। ହେ ଭିତର ପଟ ଲାଗିଥିଲେ ତାହେଲେ ସୁବିଧା ହେଇଛି। ହେଁ? ହେ ଭିତର ପଟ ଲାଗିଥିଲେ ସୁବିଧା ହେଇଛି। ଗାଡ଼ି ତ ସମାନ ନାଇଁ ନା। ହଏ, ଚାଲ। ହେ ଶଶୀଦା ତ କଥା ହଉଛନ୍। ଏଲା ତ ଫ୍ରେଣ୍ଡସ୍, ମୁଇଁ ଆସିକିନା ଖେତେ ପହଞ୍ଚି ଯାଇଛେଁ। ଦେଖୁଛନ୍ ତ ଥ୍ରେସର ଗାଡ଼ି ଚାଲିଛେ ଧାନ ମଡ଼ା, ବାକି ଧାନ ତ ଗଜା ହେଇଯାଇଛେ ବଲନୁ। ବାକି 2-3 ଦିନ ବର୍ଷା ହେଲା, ଜାନିଛନ୍ ଆଉ କାଣା କରାଯିବା। ଡାଇରେକ୍ଟ ମୁଇଁ ଗାଧି ଗୁଧା କିନା ସିଧା ଘରନୁ ସିଧା ପଲେଇ ଆଇଲି ଆମର ଖେତ୍କେ। ବାକି ଧାନ ଗଜା ହେଇଯାଇଛେ ନା, ଆଉ କାଣା କରାଯିବା ଆଉ। ଦେଖୁଁ, ଆଗେ କାମ ଫାମ ଟିକେ ସାରୁଁ, ତାପରେ କାଣା ହଉଛେ ସିଧା ଲୋଡ କରିକିନା ଡାଇରେକ୍ଟ ନେଇକିନା ଘରେ ପକାମା ନା, ଆଉ କିଛି ଉପାୟ ନାଇଁ। ତ ଫେର୍ ବି ତ ବର୍ଷା ହେବାର ଚାନ୍ସ ଅଛେ, ତା କମବାର ବି ଚାନ୍ସ ନାଇଁ ନା। ତ ସେ ଦେଖୁଁ, କାମ ଆଗେ ଟିକେ ସାରି ଦଉଁ ଆଉ। ତ ଆପଣମାନେ ଦେଖିପାରୁଛନ୍ ତ ଧାନ କେନ୍ତା ଗଜା ହେଇଛେ ଦେଖୁନ୍, ମାନେ 2 ଦିନ ଭିତରେ ଏଇଟା ବୋରାନ ରହିଯାଇଥିଲା ବୋଲିକିନା କେନ୍ତା ଗଜା ହେଇଯାଇଛେ। ଆପଣମାନେ ଦେଖିପାରୁଥିବେ, ଗୋଟେ ଚାଷ କଲେ କେତେ ହଇରାଣ ଯେ ଆପଣ ଜାଣିଛନ୍ ତ। ତ ଫିଲହାଲ ଦେଖୁନ୍, ଆମର କାମ ଅଲରେଡି ଷ୍ଟାର୍ଟ ହେଇଗଲା ନା, ଥ୍ରେସରିଂ କରବାଟା। ତ ଚୁଆଁରେ ଦେଖୁନ୍, ଚୁଆଁରେ ପାଣି ବି ଭର୍ତ୍ତି ହେଇଯାଇଛେ, ଯେତେ ମାତ୍ରାରେ ବର୍ଷା ହେଇଥାଉଛେ ପାଣି ବି ଭର୍ତ୍ତି ହେଇଯାଇଛେ, ବୁଝିପାରିଲେ ତ। ଆଉ କାଣା କରାଯିବା, ଦେଖୁଛନ୍ ତ ପାଣି ବାକି କେତେ ତଲେ ଥିଲା, ବାକି କେତେ ପାଣି ହେଇଯାଇଛେ, ପୁରା ଉପରକେ ପାଣି ପଲେଇ ଯାଇଛେ। ପ୍ରବଳ ବର୍ଷା ନା କେନ୍ତା, ଯେତେ ମାତ୍ରାରେ ବର୍ଷା ଯେ ଆଉ ନେଇ କହନା, ଯେନ୍ଟା କି ଆମର ରେନି ସିଜନରେ ଯେନ୍ତା ବର୍ଷା ହେସି, ସେନ୍ତା ଇ ଅଦିନିଆ କାଳ ବୈଶାଖୀ ବର୍ଷା ହେଇଗଲା। ଦେଖିପାରୁଥିବେ ମାଛ ଗୁଟେ, ମାଛ କେଡ଼େ ବଡ଼ ମାଛଟେ ଅଛେ ଏନ। ତ ଫିଲହାଲ ଦେଖୁନ୍, ଅଲରେଡି ଥ୍ରେସର ଫ୍ରେସର ହେଇକିନା ଧାନ କମ୍ପ୍ଲିଟ, ବୋରା ମନ୍ଦି ସବୁ ଭରି ଦିଆଗଲା ନା, ଏବେ ଲୋଡ କରିକିନା ସିଧା ଘରକେ ନେବାର ସୁବିଧା କରବାର ଅଛି। ତ ଫାଇନାଲି ଫ୍ରେଣ୍ଡସ୍, ରେଡି ହେଇଗଲା। ଏବେ କାଁ ଯେ ଟ୍ରାକ୍ଟର ବି ପାଖେ ଲଗେଇ ଦିଆଗଲା ନା, ଏବେ ସିଧା ଲୋଡ କରିକିନା ନେବାଟା। ତ ଫାଇନାଲି ଫ୍ରେଣ୍ଡ, କମ୍ପ୍ଲିଟ ସବୁ ଯାକ ଲୋଡ ହେଇଗଲା ଗାଡ଼ିରେ, ଦେଖିପାରୁଥିବେ, ଡାଇରେକ୍ଟ ଧରିକିନା ସିଧା ଘରକେ ନେବାଟା, ଆଉ କିଛି ନାଇଁ। ଖରାର କଥା ତମେ କହୁଛ ସବୁ। ଖରା ଏବେ କୁମକୁମେ 40 ଡିଗ୍ରୀ। ଏବେ ଦେଖ, ଲଘୁଚାପ ସରିଲା ମାନେ ତାର ଦେଶ ବୁଡ଼ି ଯିବା ପୁରା ଏବେ। ନାଇଁ କଣ ଭାଇ? ଖରା ଆରମ୍ଭ କରିଦେବା ବେଲେ ଖେଲ ଖତମ। ସଇଦା ସରିଲା କି? ଜଲଦି ସରା, ଫଟାଫଟ ଯିମୁ। ବନ୍ଦ କର। ଭାରି କଷ୍ଟ ଫ୍ରେଣ୍ଡ, ଭାରି କଷ୍ଟ ଫ୍ରେଣ୍ଡ, ଧାନ ଧରିକିନା ଆନି ପାରୁନୁ। ଏବେ ନେଇକିନା ତାକେ ଶୁଖାବାର ସୁବିଧା କରବାର ଅଛେ। ତ ଖାନା ନାଇଁ ଖାବାର, ତ ପହଲା କେ ଖାନା ଖାମା, ତାପରେ ଦେଖାଯିବା ଆଉ କାଣା କରବେ। ଚାଷ ବେଲେ ବି ମୁଡ୍ ଖରାପ ହେଇଯାଉଛେ, ଜାନଲେ ତ। ଏବେ ବର୍ଷା ଫର୍ଷା ହେଇଗଲା ବେଲେ ଆର୍ ପ୍ରୋବ୍ଲେମ୍। ତ ଚାଲନ୍ ପହଲା କେ ଖାନା ଖାଉଁ, ତାପରେ ଦେଖ। ତ ଖାନା ବି ଅଲରେଡି ଦେଖୁନ୍ ରେଡି ହେଇଯାଇଛେ, ଭାତ ହେଇଛେ, କୁମଡ଼ା ପତର ଭାଜି ଶାଗ, ବାଇଗଣ ଭର୍ତ୍ତା, ଡାଲି। ତ ଫିଲହାଲ ମସ୍ତ ଖାନା, ଆଉ ପେଟ୍ ପୂଜା କରୁଥାଁ, ଭୋକ୍ ବି ବହୁତ ଲାଗଲା ନା, ଚାଲନ୍ ଖାଉଁ। କେନ୍ଟା ଖୁବ୍ ପେନ୍ ହେବା ବୋଲଛ? ହେଁ? ନାଇଁ, ହେନ୍ତା ଏକା ସବୁବେଲେ ଦେବା କି? ଦୁଇଟା ପାନି ଚାଲବା ନା? ହେଟା ବି ଥିବା, ହେଟା ବି ଚାଲବା। ଫିଲହାଲ ଫ୍ରେଣ୍ଡସ୍, କାଣା କର୍ମା, ଖାନା ଖୁନି ସରିଗଲା ପୁରା ଟୋଟାଲି। ଦେଖଲେ ତ ଖାନା, ବାକି କାଣା ନାଲ ଫାଲ ସବୁ ଯାକ, ରାସ୍ତା ଫାଟ ସବୁ ଯାକ କୋଡ଼ି ଦେଇଛନ୍। ମୋର୍ ଆଁଖ୍ ଗୋଟେ ଦେଖୁଛନ୍ ତ ଫୁଲି ଯାଇଛେ, ଦିଶବାର ବି ନାଇଁ ନା ଏଇଟା। 2-4 ଦିନ ହେଇଗଲା, ଭାରି ପ୍ରୋବ୍ଲେମ୍ ହେଇଯାଇଛେ। ଆଉ କାଣା କରାଯିବା, ସେ ନାଲ ନୁଲା କୋଡ଼ା ହେଇଛେ, ତୋବା ତୁବି ନାଇଁ ହେବାର, ଧାନ ତ ଘରକେ ଆସି ନାଇଁ ପାରଲା, ତ ଅଲଗା ଜାଗାରେ ରଖା ହେଇଛେ ତାକେ। ଫେର୍ ରଖିକିନା ଡାଲି ଦୁଲା ଦେଇକିନା ଶୁଖା ଶୁଖି କରବା କଥା, ଦେଖଲେ ତ ଗଜା ବି ହେଇଯାଇଛେ। ଆଉ କାଣା କରାଯିବା ଆଉ? ତ ଫିଲହାଲ ଏବେ ଆଉ କାଇଁ ଯିବାର ନାଇଁ ନା, କାଏଁ ଯେ କ୍ଲାଇମେଟ୍ ବି ଫେର୍ ଚେଞ୍ଜ ଅଛେ, ଗରମ ତ ବହୁତ ହଉଛେ, ଗୁଲଗୁଲି ଖରା ଯେନ୍ତା ଦଉଛେ ଯେ ଆଉ ନାଇଁ କହନ୍ ନା। ଇ ଗୁଲଗୁଲି ଖରାରେ ଆଉ କାଣା କରବେ? ତ ଧାନ ଯେନ୍ତା ଚାଲବା, ଚାଲବା, ବାକି କାଲି ଶୁକ୍ରବାର, କାଲକେ ମଣ୍ଡି ଚାଲବା ତ କାଲକେ? ହଁ, କାଲକେ ମଣ୍ଡି ଚାଲବା, ମଣ୍ଡିରେ ଧାନ ଯେନ୍ଟା ପଡ଼ିଛେ, 20 ତାରିଖ ଟୋକନ ଥିଲା, ଉଠିଯିବା। ବାକି ଇଟା ମାନକେ ଶୁଖା ଶୁଖି କରିକିନା ଫେର୍ ନେବାକେ ପଡ଼ବା ଆଉ। ଆଉ କାଣା କରାଯିବା ଫ୍ରେଣ୍ଡସ୍? ତ ଏବେ ଟିକେ ରେଷ୍ଟ ନେମା। ଆଉ ଭିଡ଼ିଓ ଫେର୍ ଏଡିଟିଂ କରବାର ଅଛେ। ତ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଏଇ ଭିଡ଼ିଓକେ ଏନ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହେବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।